ହ୍ୟାଲୋ ଗାଇସ୍, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଇଟା ଏତେ ଫେସନ୍ ହେଇକରି କାହିଁ ବାହାରଲୁ ବୋଲଛ କେଁ? ଚାଲ ଦେଖଉଛେଁ କାହିଁ ଯାଉଛେଁ ଯେ। ବାଟେ ଗଲା ବେଲେ ଦେଖୁନ୍ କେତେ ସାରା ଡଙ୍ଗା ବୁଆ ଗୋ, ମୋର୍ ଜନମ୍ ଦିନୁ ଏତ୍କି କେଭେ ନାଇଁ ଦେଖିଥାଇ। ଆଉ ଇଟା ଦେଖ କେଡ଼େ ବଡ଼୍ ବଡ଼୍, ଆମର୍ ଘର୍ ନୁ ବି ବଡ଼୍ ବଡ଼୍ ଡଙ୍ଗା ମାନେ। ବେଲେ ଡଙ୍ଗା ଦେଖିକରି ଆଉ ମନ୍ଟା ଆମର୍ ଠରିଲା ନ ଯେ କାଁ କରବ, ଆମେ ତ ଅଛୁଁ 1.5 ଫୁଟିଆ ମାନେ, ବେଲେ ହେତ୍କି ବଡ଼୍ ଡଙ୍ଗା ଥି ନାଇଁ ଚଢ଼ି ପାରୁ ବଏଲୁ, ଆଉ ଅଟୋ ଥି ପହଞ୍ଚିକରି ପଲେଇ ଆଏସୁ ଆମର୍ ଡେଷ୍ଟିନେସନ୍ କେ। ତ ଟୁକେଲ୍ ମନ୍ ଆଏ, ଯେନ୍କେ ଯିବାର୍ କଥା ହେନ୍କେ ନାଇଁ ଯାଇକରି ପହେଲା ଆମେ ମାର୍କେଟିଂ କରି ବଏସୁଁ। ତାର୍ ପରେ ଦେଖ, ମୁଇଁ ଦେଖଉଛେଁ କେତେ ସୁନ୍ଦର୍ ଭିଉ ଦିଶୁଛେ। ଇଟା ହଉଛେ ଆମର୍ ସୋମନାଥ ଜ୍ୟୋତିର୍ଲିଙ୍ଗର ଏଣ୍ଟ୍ରାନ୍ସ। ବେଲେ କିଏ କିଏ ଜାନିଛ ଆମର୍ ସୋମନାଥ ଜ୍ୟୋତିର୍ଲିଙ୍ଗଟା କେତେ ନମ୍ବର ଜ୍ୟୋତିର୍ଲିଙ୍ଗ ଆଏ 12ଟା ଜ୍ୟୋତିର୍ଲିଙ୍ଗରୁ? ଟିକେ କମେଣ୍ଟ କରବ। ତ ଇ ସୋମନାଥ ଜ୍ୟୋତିର୍ଲିଙ୍ଗଟା ଆମର୍ କଲୋନୀରୁ ବହୁତ ପାଖେ ଅଛେ, ୟାନି 7 କିଲୋମିଟର। ତ ଆମେ ଯେବେ ବି ଫ୍ରି ଟାଇମ୍ ମିଲସି ପଲେଇ ଆଏସୁଁ। ତ ଭାବଲି ଆଜି ଟିକେ ଆପଣମାନଙ୍କୁ ଦେଖେଇଦେମି ବୋଲି। ଇନର୍ ସିଷ୍ଟମ୍ କିଛି ଏନ୍ତା ଥିସି, ଆପଣଙ୍କୁ ସବୁ ପର୍ସ, ମୋବାଇଲ ଇନେ ବାହାରେ ରଖିକରି ଯିବାର୍କେ ପଡ଼ବା। ତାରପରେ ଦର୍ଶନ କରିକରି ଆମେ ବାହାରେ ପଲେଇ ଆଏସୁଁ ଖାଇବାର୍ ଲାଗି। ଆଉ ସୋମନାଥ ଆସିଛୁଁ ଆଉ ପାନିପୁରୀ ନାଇଁ ଖାଏମୁ, ହେଟା ହେଇ ନାଇଁ ପାରେ। ତ ଆମେ ଇନୁ ଖାଇ ଖୁଆ ସାରସୁଁ, ଆଉ ଇତାକର୍ ଦୁଇକର୍ ପେଟ୍ ଫେର୍ ବି ନାଇଁ ଭରେ ରେ ବୁଆ। ବେଲେ ମୁଇଁ ପେଟ୍ ଭରି ଯାଇଥିସି, ନାଇଁ ଖାଏ ବଲସି ଯେ ମତେ ଜବରଦସ୍ତି ସ୍ପ୍ରାଇଟ୍ଟା ପି ଆଉ ତାରପରେ ଖାଏବୁ ବଲସନ୍। ତାରପରେ ପି ପୁଆ ସାରସି, ପେଟ୍ ଖାଲି ହେସି କି ପୁରା ମଗେଇ ଦେସନ୍ 56 ଭୋଗ, ସରି ସରି, 36 ବ୍ୟଞ୍ଜନ। ତାରପରେ ଇଟା ଏତେ ସାରା ଆଇଟମ୍ ଖାଇ ସାରଲା ପରେ କହ ତ କାହାକେ ଥକା ନାଇଁ ଲାଗବାର୍ ଯେ? ତ ଆଜିର୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରିକିରି ସିଓର ଜଣାବେ। ଆଉ ମନ୍ଦିର ଭିତରରୁ ମୁଇଁ ଆପଣମାନଙ୍କୁ ଦେଖେଇ ନାଇଁ ପାରଲି, ହେଥିର୍ ଲାଗି ମାଫି ଚାହେମି। ଆଉ କାଁ କରମି, ହେଟା ବି ମୋର୍ ମଜବୁରି ଏ, କାଏଁ କି ମନ୍ଦିର ଭିତରକେ ମୋବାଇଲ, ପର୍ସ ସବୁ କିଛି ବନ୍ଦ ଥିସି, କିଛିଟା ଜିନିଷ୍ ରେଷ୍ଟ୍ରିକ୍ସନ୍ ଥିସି। ତ ହେଥିରେ ବି ମୋର୍ ଦ୍ୱାରା ଯେତ୍କି ହେଇପାରିଲା ମୁଇଁ ଦେଖାଲି। ଆଉ ହଁ, ଆପଣମାନେ ଯଦି ସୋମନାଥ ଦର୍ଶନ କରବାର୍ ଲାଗି ଆସୁଛନ୍, ବେଲେ ଖାଲି ସୋମନାଥ ଦର୍ଶନ କରିକରି ନାଇଁ ପଲାବେ, ତାର୍ ଆଖେ ପାଖେ ବହୁତ ଜାଗା ଅଛେ। ତ ସେ ଜାଗା ମାନଙ୍କର ଭିଡିଓ ବି ମୁଇଁ ଆନମି ଆଉ ଟ୍ରାଏ କରମି ସବୁ ଇନଫରମେସନ୍ ଦେବାର୍ ଲାଗି ମୁଇଁ ଯେତ୍କି ଜାନିଛେଁ। ତ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍, ଆଗକେ ଏନ୍ତା ଏନ୍ତା ଭିଡିଓ ଦେଖବାର୍ ଲାଗି। ଭିଡିଓ ଭଲ୍ ଲାଗିଥିଲେ ଲାଇକ୍ କରିଦେବେ। Thank you.